ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ମୁଇଁ ପିଙ୍କି ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ପିୟୁଷ କ୍ଲେ ବ୍ଲଗ୍‌କେ। ଏଇଟା ଦେଖୁନ୍, ସକାଲୁ ସକାଲୁ ଦିୱାଲୀ ଦିନ ସକାଲୁ ସକାଲୁ ଏଇଟା ଗାଧି ବୁଡ଼ିକିରି ଆମେ ବାହାରି ଗଲୁ ଶିବ ମନ୍ଦିର। ସୋମବାର ବି ଥିଲା, ବୋଲେ ଯୋଉ ମନ୍ଦିର ନୁ ହେଲେ ପଲେଇ ଆସ୍ମା, ଛୁଟି ବି ଅଛେ ସବ୍ କରି କହେଲୁ। ଆଉ ସେଇଦିନ ତ ସେ ବାବୁ ଭାଗୁଛେ ସ୍କୁଲ, ତାର୍ ବାପା ପଲଉଛନ୍ ଡ୍ୟୁଟି, ବୋଲେ ସେଦିନ ଗାଧି ବୁଡ଼ିକିରି ଏଇଟା ଆମେ ସଭେ ବାହାରି ଗଲୁ ଶିବ ମନ୍ଦିର ଆମର୍ ନ। ଆର୍ ସେନୁ ଏଇଟା ଦେଖୁନ୍, ବାଟେ ଗଲା ବେଲେ ଆମର୍ ନ ଜଗନ୍ନାଥ ମନ୍ଦିର ପଡ଼୍ସି ବାଟେ, ବୋଲେ ଏଇଟା ଟିକେ ଭିଡ଼ିଓ କରି ପକାଲି। ଆଉ ବାଟେ ଏଇଟା ଗଲା ବେଲେ ଟିକେ ବାଟର୍ ଭିଉ ଟିକେ ବି ଏଇଟା ଭିଡ଼ିଓ କରି ପକେଇଥିଲି। ଆଉ ମନ୍ଦିର୍ ନେ ବହୁତ୍ ଭିଡ଼୍ ବି ଥିଲେ, କାର୍ତ୍ତିକ୍ ମାସ୍ ବି ଚଲୁଛେ ତ, ଲୋକମାନେ ବହୁତ୍ ମନ୍ଦିର୍ ବି ଆସୁଛନ୍। କାର୍ତ୍ତିକ୍ ମାସ୍ ଏନ୍ତେ ସଭେ ମନ୍ଦିର୍ ଆଏସନ୍। ଇଟା ଆମେ ମନ୍ଦିର୍‌କେ ପହଞ୍ଚି ଗଲୁନ। ଆଉ ମନ୍ଦିର୍ ଭିତରେ ନ ସବୁ ନଡ଼ିଆ ନୁଡ଼ି ସବୁ ନ ମିଲୁଥିଲା। ଆମେ ଘରନୁ ନେଇକନା ଯାଇଥିଲୁ ବେଲେ ନି ଘିନିନ। ସାଇଡ୍ ସାଇଡ୍ ରେ ଦୁକାନ ଗରା, ନଡ଼ିଆ ଦୁକାନ ସବୁ ସୋମବାର ମିଲସି। ଆଉ ଦେଖୁନ୍, ମନ୍ଦିର୍ ପୁରା, ମନ୍ଦିର୍ ବାଟ୍ ଯାକର୍ ପୁରା ଲାଇନ୍ ଲାଗିଥିଲେ। ହେନୁ ଲାଇନ୍ ଲାଗଲୁ, ବହୁତ୍ ଭିଡ଼୍ ଥିଲେ। ମନ୍ଦିର୍‌ର ଟିକେ ବାକି ଭିଡ଼ିଓ କରି ପକେଇଛେଁ, ବେଶୀ ତ ଭିତରେ ନି କରିନ ଭିଡ଼ିଓ। ଇ ବେଲସରା ମନ୍ଦିର୍ ନେ ଯେତେ ବି ପାଏନ୍ ଢାଲ, ସେ ଲିଙ୍ଗ ନେ ସବୁବେଲେ, ହେ ଲିଙ୍ଗ ପାସେ ସବୁବେଲେ ସୁଖା ନ ଥିସି। ଯେତେ ବି ପାଏନ୍ ଢାଲି ଦିଅ, ସବୁବେଲେ ସୁଖା ନ ଥିସି। ସେ ଜାଗାଥି ପାଏନ୍ ନି ରହେ। ଭିତରୁ କରିକିରା ପାଏନ୍‌ଟା କାହିଁ ଯିସି ଯେ କେଭେ ବି ଜନା ବି ନି ପଡ଼େ। ସେ ଜାଗାଥି ସେ ପାଏନ୍‌ଟା କାହିଁ ଯାଉଛେ କି ଜାନ, ସେ ଜାଗାଟା ସବୁବେଲେ ସୁଖା ନ ଥିସି। ଏଇଟା ପାଏନ୍ ଢାଲି ଢୁଲା କରି ଏଇଟା ବାହାର୍ ଦି ପଲେଇ ଆଇଲୁ ବାହାର୍‌କେ। ବାବୁ ଟିକେ ବୁଲମା, ହାଁ ଯୋଉ ଦେଖମା କହେଲା ବେଲେ ଏଇଟା ଆସ୍‌ଲୁ, ହେନେ ଫଟୋ ଆଏସେ ଯେ ଏଇଟା ଆଇଛୁଁ। ଏଇଟା ତାର୍ ବାପା ଆଉ ବାବୁ କରି ଯଉଛନ୍ ବୋଲେ ମୁଇଁ ବଇଦି ଭିଡ଼ିଓ କରୁଛେଁ। ଆଉ ଏଇଟା କାଣା ବନବା କେଁ, ବାଏଲ୍ ମାଏଟ୍ କେଁ କେଁ ଟିକେ ଗଦେଇ ଦେଇଛନ୍, ସଫା ସୁଫି ନିନ ଟିକେ। ଆଉ ସେଠି ପାର୍କ, ଛୋଟିଆ ପାର୍କଟେ ବନୁଛେ, କିଛି ବି ନି ଆଏ ହେନ୍ତା। ଏଇଟା ପଲେଇ ଆଇଲୁ, ଗେଟ୍ ବାହାର୍ ଦିଟା ପଲେଇ ଆସୁଛୁଁ। ସବୁ ସୋମବାର ଦିନ ଗୁପଚୁପ୍ ଥିସି ସେନେ, ବୋଲେ ବାବୁ ତ ଗୁପଚୁପ୍ ଖାଏମା କହିକିରି କହୁଛେ। ଏଇଟା ଦେଖୁନ୍, ବାବୁର ଆମର ଗୁପଚୁପ୍ ଖିଆ, ସେ ଗୁପଚୁପ୍ ଖାଉଛେ, 20-25 ଟଙ୍କାର ଗୁପଚୁପ୍ ଖାଇଦେସି ସେ। ମନ୍ଦିର୍ ନୁ ପଲେଇ ଆସ୍ଲା ବାଦ୍ ଏଇଟା ଫୁଟକା ଘିନିକି ଯାଇଥିଲେ, ଫୁଟକା ଘିନିକିରି ଆନ୍ଲା କି ଇଟା ଦେଖୁନ୍ ତାର୍ ଖୁସ୍‌କି। ଇନେ ଖରା ଥିଆନ୍। ଇନେ ଖରା ଦଉଛେ ଦିଆ। ଇନେ ଖରା ତେ ସୁଖା ତୋର୍ ଫୁଟକା ଗୁରାକେ। ହଁ, ଇନେ ଦେ। ରକେଟ୍। କୋ, ତୁଇ ରକେଟ୍ ଫୁଟେ ପକା, ଇଏ କରି ପକାବୁ। ଏଁ? ଫୁଟକା ଚାରିଟା। ବଡ଼ଟା ଗୁଟେ। ସାକା ଗୋଲି। ସାକା ଗୋଲି। ସାପ ବାହାରସି ଗୋ। ଚପଲ ରଖେ ଦି ଅଲଗା। ଆଉ ଏଇଟା ସାର୍, ଖତମ। ହେଟା କେନ୍ଟା? ଏନ୍ତା ଜଲା ଖାଅ ଟିକେ। ଏ ଦେଖୁନ୍, ଦିଆକେ ଧୁଇକିରା ଶୁଖେଇ ଦେଇଥିଲୁ, ଶୁଖି ବି ଯାଇଥିଲା। ବୋଲେ ଇଟା ସଜେଇ ଦୀପ୍ ଗୁରା ଥି ଅଧା ଘି ଦେଇକନା ଯେନ୍ ମହାପ୍ରଭୁ ଠାନେ ଦେବାର୍ କରାର୍ ଲାଗି ଘି ଘୁଆ ଦେଇକରି ଇଟା ସଜଉଛୁଁ। ଆଉ ଯେନ ବାହାରେ ଦେବାର୍ ଲାଗି ଇଟା ତେଲ୍ ଦେଇଥିଲୁଁ, ଇଟା ପହିଲେ ରେଡ଼ି କରିଦଉଛୁଁ। ମନ୍ଦିର୍ ବି ଯିବାର୍ ଥିଲା ବେଲେ ଜଲ୍ଦି ନୁ ଇଟା ଆମେ କରି ପକଉଥିଲୁଁ। ଆମର୍ ମନ୍ଦିର୍ ଜଗନ୍ନାଥ ମନ୍ଦିର୍। ଆଉ ଇଟା ଦେଖୁନ୍, ଆମର୍ ବାବୁ ଆଉ ତାର୍ ବାପା ଇଟା ଧନିଆ ପତର୍ ଚାଷ୍ କରୁଛନ୍ ଉପରେ। ଇଟାକେ ମାଏଟ୍ ଆନିକରି କାଟୁନ୍ ଥି ଧନିଆ ପତର୍ ଦେବେ। ଇଟା ଦୁଇ ବାପର ଇଟା ଇଏ ଚାଲୁଥିଲା ବେଲେ ମୁଇଁ ଟିକେ ଭିଡ଼ିଓ କରି ପକେଇଛେଁ କଲେ କଲ୍। ଧନତେରସ୍ ଦିନ ତ କିଛି ନି ଘିନି ଆନି, ଧନିଆ ଘିନି ଆନିଥିଲୁଁ। ଆଉ ହେ ଦିଆ ଯେନ୍ ଶୁଖେଇଥିଲୁଁ ଯେ ଦିଆ ଗୁରାକେ ଘିନି ଆନିଥିଲୁଁ। ଧନତେରସ୍ ଥି ତ ଆଉ କିଛି ନି ଘିନି, ଆଉ ହେ ରାସନ୍ ସାମାନ୍, ନୁନ୍ ନୁନା କାଁ କାଁ ଟିକେ ଘିନି ଆନିଥିଲେ। ଆଉ ଇଟା ଦେଖୁନ୍, ବାବୁର ଡ୍ୟାନ୍ସ ବି ହେଇଯାଉଛେ ସେନେକା। ଆଉ ଆମର୍ ଭିଡ଼ିଓ ଯଦି ଭଲ୍ ଲାଗିଥିବା, ଆମର୍ ଚାଷବାସ୍ ଯଦି ଭଲ୍ ଲାଗିଥିବା ହେଲେ ସିଓର ଲାଇକ୍ଟେ କରବେ ଆଉ ସବସ୍କ୍ରାଇବ୍ ବି କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସଙ୍ଗେ ସେୟାର ବି କରବେ। ଆମର୍ ଭିଡ଼ିଓଟା ଯଦି ଭଲ୍ ଲାଗବା ହେଲେ ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦଉନ୍, ସବସ୍କ୍ରାଇବର୍ ନି ବଢ଼ବାର୍। ଚାଲୁନ୍ ଶୁନମା ଆମର୍ ବେଲସରା ମନ୍ଦିର୍ ଥି ଯେତେ ବି ପାଏନ୍ ଢାଲଲେ କାଁ ହେଇଯିସି ଯେ, ଆପଣମାନଙ୍କୁ ଦିଦି ମୁହଁନୁ ଶୁନମା। କହ, ବେଲସରା ଆମର୍ ମନ୍ଦିର୍ ଥି ଯାହା ଯେତେ ପାଏନ୍ ଢାଲଲେ କାଁ ହେଇଯିସି ଯେ, କହ ତ ଟିକେ, ଜାନିଛ ହେଲେ। ବେଲସରା ମନ୍ଦିର୍ ଥି, ଆମର୍ ବେଲସରା ମନ୍ଦିର୍ ଥି ପାଏନ୍ ଢାଲଲେ କାଁ ହେଇଯିସି? ତମଗା ନଦି ଯିସି, ଫୁଲ୍ ଗେରା, ବେଲ୍ ପତର୍ ଗେରା ଉହଲି ଉହଲି ଗଲା। ସେନୁ ବେଲସରା ମନ୍ଦିର୍ ନୁ ଗଲା ଯେ, ଗଲା ଯେ, ଟାଙ୍ଗରପାଲି ସେନେ ସେ ମନ୍ଦିର୍ ର ଇଏ ଲାଗିଛେ, ଜୋର୍ ଲାଗିଛେ। ସେ ଜୋର୍ ଥି ଦେଖଲେ ଯେ, ସେନୁ ସେ ମନ୍ଦାର୍ ଫୁଲ୍, ବେଲ୍ ପତର୍ ବାହାରୁଥାଏ। ବୋଇଲେ ଇନୁ କେନୁ ଆଉଛେ ଗା କହେଲେ, ଆର୍ ଖଣେ ଦୂର୍ ଗଲେ, ଦେଖଲେ ଯେ ସେ ଆମର୍ ବେଲସରା ମନ୍ଦିର୍ ନୁ ଗୁଟେ ଫୋଡ଼୍ ବାଗିର୍ ଥିଲା, ସେଥି ବାହାରୁଥାଏ ଆଉ ନଦି ଯାଉଥାଏ। ବୋଇଲେ ନଦି ଭିତରୁ ଭିତରୁ କହ। ଭିତରେ ଭିତରେ ଯାଉଥିଲା, ଭିତରେ ଭିତରେ ଯାଉଥିଲା। ଆଉ ସେନୁ ଦେଖଲେ ଯେ କେନୁ ଗଲା ଗା, ଆମର୍ ଇ ମନ୍ଦିର୍ ତ ଏତେ ପାଏନ୍ ଢାଲୁଛୁଁ, କାହିଁ ଯାଉଛେ କହିକିରି କହେଲେ ଲୋକନେ। ବୋଇଲେ ଦେଖଲେ ଯେ ପଛେ ଭିତରେ ଭିତର, ଭିତରେ ଭିତର ଯାଉଛେ। ଦେଖଲେ ସେ ପୁଲିଆନେ ଦେଖଲେ ଆର୍ ଦେଖ ଯେ ଭିତରେ ଭିତରେ ଯାଉଛେ, ବେଲପତର୍ ଫୁଲ୍ ଗୁରା ଉହଲି ଉହଲି ଯାଉଛେ। ବୋଇଲେ ଇ ଆଡ଼ୁ ଆଉଛେ ଗା କହେଲେ, ଆରୁ ଦେଖଲେ ଯେ ଆମର୍ ବେଲସରା ମନ୍ଦିର୍ ଫୋଡ଼ନୁ ବାହାରୁଥାଏ। ବୋଇଲେ ସେ ଜାଗାନୁ ଦେଖଲେ ଲୋକ୍ ଗୁରା ଆଉ ଗଲେ। ଆଉ ଗଲେ। ମନ୍ଦିର୍ ନେ ସୁଖାଟା ପୁରା କହ। ହଁ, ମନ୍ଦିରଟା ସୁଖା ଥିଲା, ଭିତରେ ଭିତରେ ପାଏନ୍ ଗୁରା ଢାଲି ଦିଅନ୍ କି ସୁଖା ହେଇଯାଏ। ସେନୁ ସେ ଭିତରେ ପଶିଯାଏ, ଲୋକନେ ଆଉ କେହି ନି ଦେଖିଲବାଏ। ସେନୁ ଭିତରେ ରଜା ପାଏନ୍ ଢାଲଲା ପରେ କେନ୍ ରଜା ଗୁଟେ? ହଁ। ସେନୁ ମହାପୁରୁ ହେଇକି ବାଗିର୍ ସେ ବାବା ଗୁଟେ ଆଇଲା ପହିଲେ। ପହିଲେ ବାବା ଗୁଟେ ଆଇଲା, ଆଉ ସେନୁ ପାଏନ୍ ଢାଲଲା, ଦେଖଲା ଯେ ଭୁଇଁଟା ସୁଖାଟେ, କାହିଁ ଯିସି ଗା କହିକିରି ସେ ବାବା ଭାଉଁରେ ବୁଲି ଦେଖଲା, ଦେଖଲା ଯେ କାହିଁ ନି, ସବୁ ସୁଖା ଏ। ସେନୁ ଗଲେ ଭିତରେ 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 ସେ ଫୁଲ୍ ଆଉ ବେଲପତର୍ ଉଲି ଉଲି ଯାଉଥାଏ। ଦେଖଲେ ସେ ତମଗା ନଦୀ। ଦେଖଲେ ଯେ ସେନୁ କେନୁ ବାହାରୁଛେ ଗା, କେନୁ ବାହାରୁଛେ ଗା କହିଲେ ଭାଉଁରେ ଦେଖଲେ, ଦେଖଲେ ଯେ ଆମର୍ ଇ ମନ୍ଦିର୍ ରୋଡ୍ ଯେନ୍ ଦି ଯାଇଛେ, ସେ ରୋଡ୍ ଦି ଦେଖଲେ ବେଲେ ସେ ମନ୍ଦିର୍ ନୁ ବାହାରୁଛେ ସେ ଭିତରେ ଭିତର୍। ଆରୁ ସେ ନଦୀ ଯାଇକିରି ଉହୁଲୁଛେ, ଲାଗିଛେ। ଆଉ ମଖଡା ତେ ବନଛେ କହ। ହଁ। ଆଉ ମନ୍ଦିରଟା ଭିତରେ। ମଖଡା ଟାଙ୍ଗରଟା ଖସରି ଯାଉଥାଏ। ବୋଇଲେ ଲୋକ୍ ଏରା ଦେଖଲେ ଆଉ କହେଲେ ଯେ ଖସରି ଯାଉଛେ ଗା, ମୁଣ୍ଡେ ବାଜୁଛେ, ଟିକେ ସଲଖେଇ ଦଉଁ ତ କହେଲେ। ଦେଖଲେ ଯେ ନି ପାରଲେ। ସେ ମଖଡା ଟାଙ୍ଗରକେ ଲୁଇ ଯାଉଛେ। ଏଖେନ୍ ଯାକର୍ ଭି ଅଛେ ନେ। ସେଟା ଲୋକମାନେ ନି ପାରବା, ସେଟା ଦେବତା କରିଛନ୍। ସେ ମଖଡା ଥି ବନେଇଛନ୍ ମନ୍ଦିରଟା। ମଖଡା ଥି ବନେଇଛନ୍। ଆଉ ଏକା ଦିନେ ଥି ସାତଟା ବନ୍ଧ କରିଛନ୍। ଇଟା ବେଲସରା ନଈ ଥି, ବେଲସରା ମନ୍ଦିର୍ ଠାନେ ଯାହା ଅଛେ, ସବୁ ମନ୍ଦିର୍ ନୁ ବନ୍ଧ ଘେରା ଅଛେ। ବୋଇଲେ ସେନୁ ରାତି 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 ଯାଇକିରି ସେଟା ସବୁ ବନ୍ଦ କରିଛନ୍। ହଁ, ଜାଗା ଥି ବନ୍ଦ କରିଛନ୍। ଆରୁ ପହିଲେ ସେଟା ଆମର୍ ବେଲସରା ମନ୍ଦିର୍ ତିଆର୍ ହେଇଛେ। ତୁମର୍ ନୁ ବହୁତ ଆଘେ କହ। ତୁମେ ଶୁନିଛ ଖାଲି କଥା କେଟା ତ? ହଁ, ମୁଇଁ ଖାଲି କଥା ଶୁନିଛେଁ, ନି ଦେଖି। ନି ଜାନି। ନି ଜାନି ମୁଇଁ। ଆମେ ତ ଗୁଟେ ଶାଶ୍ ଘରନୁ ଇଟା ଆଇଲୁଁ ବେଲେ କିନି ଜାନିଛୁଁ। ଆମର୍ ତ ମା ଘରେ ଥିଲୁଁ। ଶାଶ୍ ଘରେ ଯେତ୍କି ଦିନ୍ ଆଇଛୁଁ, ହେତ୍କି ଦିନୁ ଜାନୁଛୁଁ। ହଏ। ଆଉ ଆଗର୍ କଥା ତ ନି ଜାନି। ହଁ। ହଁ। ଯେନ୍ ମନ୍ଦିରଟା ଆମର୍ ତିଆର୍ କଲେ ଗଉଁଟିଆ ଘରେ। ଗଉଁଟିଆ ଘରେ ଶିବ ମନ୍ଦିରଟା ଏନୁ ଆଇଲେ ଯେ ତୁମାପାଲିର୍ ଗଉଁଟିଆ ଘରେ ଛୁଆ ପିଲା ତାଙ୍କର୍ ନି ହଉଥିଲା। ଛୁଆ ପିଲା ନି ହଉଥିଲା ବେଲେ ଆଇଲେ ଯେ ମନ୍ଦିର୍ ଠାନେ ପରନ୍ ପଡ଼ଲେ ବେଲେ ତୁମାପାଲିର୍ ଗଉଁଟିଆ ଘରେ। ଏନୁ ତାଙ୍କେ ଛୁଆ ପିଲା ହେଲା ବେଲେ ଆଇଲେ ଆରୁ ମନ୍ଦିର୍କେ ଆରୁ ଭାଉଁରେ ଘର୍ ବନେଇଦେଲେ। ଲୋକମାନେ ରହେବେ କହିକିରି ଧର୍ମଶାଲା ବନେଇ ଦେଇଛନ୍। ହେଲା ଏତ୍କି।